ଆମେ ଦୁଇ ମେଝି ମନୁଷ୍ ଘୁଲିଜାମକେ ଚିଟକି କରି କେନ୍ତା କରି ଖୁରେ ଖୁରେ ଖାଇନୁ ଯେ ଜାନବାର୍ ଲାଗି ଭିଡିଓକେ ପହଲାରୁ ଦେଖମା। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ରୋଚକ ଭ୍ଲଗ୍‌କେ। ଭଗବାନ ଆମର୍ ଲାଗି ଏକା ଡାହି ଗୁଟେ ଭାଙ୍ଗି ଦେଇଥିଲେ ଭଲିଆ ଲାଗଲା, ମୋର୍ ଛୁଆମାନେ ତୁଲିକରି ଖାଇବେ ବୋଲିକରି। ଆଉ ଆମେ ତ ଚଢ଼ି ନି ପାରୁ, ହେଥିର୍ ଲାଗି ତୁଲିକରି ଆନ୍ନୁ। ହେଥିର୍ ଲାଗି ଗୁଡ୍ଡି ନୁନ୍ ମିର୍ଚା ବାଟବାର୍ ଲାଗି ଶିଲ୍ପାକେ ପହେଲା ଧୁଇଲା। ଆମେ ନେଇଛୁଁ ନୁନ୍, କଞ୍ଚା ମିର୍ଚା, ଅଦା, ଲେସୁନ୍। ତ ଚାଲୁନ୍ ବାଟମା ରଗଡ଼ି ରଗଡ଼ି। ଆଉ ଆପଣ ଯଦି ଶିଲ୍ପା ନି ପାଉଛନ୍ ବୋଲେ ଗ୍ରାଇଣ୍ଡରରେ ବାଟି ପାରବେ, କିନ୍ତୁ ଗ୍ରାଇଣ୍ଡରରେ ବାଟଲା ଟିକେ ମଜା ନାଇନ ଆଉ ଟେଷ୍ଟ ବି ନି ଲାଗେ। ହେଥିର୍ ଲାଗି ଆମେ ଶିଲ୍ପାରେ ବାଟୁଛୁଁ। ଆମେ ଦୁଇ ମେଝି ମନୁଷ୍ ଦୁହେଁ ଦୁହିଁଙ୍କୁ ସାଥ ଦେସୁଁ ବୋଲିକରି ସବୁବେଲେ ଖୁସ୍‌ରେ ଏକା ରହେସୁଁ। ଆଉ ହେନ୍ତା ତ ଦୁଃଖ୍ ତ ସମକର୍ ଜୀବନରେ ଆଏସି, ଖୁସ୍ ରହବାର୍ ଲାଗି ନିଜର୍ ମନକେ ବୁଝାବାକେ ପଡ୍ସି। ତ ବାଟଲା ପରେ ଦେଖ, ଗ୍ରୀନ କଲର ହେଇକରି କେତେ ସୁନ୍ଦର ଦିଶୁଛେ, ପୁରା ଦେଖିକରି ଲାହା ଥିପି ଯାଉଛେ। ଫାଇନାଲି ବାଟି ସାରଲା ପରେ ଆମେ ଗିନା ଗୁଟେ ଥି ରଖ୍ନୁ। ଆଉ ଚାଲୁନ୍ ପୁରା ଫୁଲ୍ ପ୍ରୋସେସଟା ଦେଖାମି କେନ୍ତା କରି ଖାଇନୁ ଯେ। ଆଉ ତାର୍ ପରେ ଘୁଲିଜାମକେ ଖୁରି ଗୁଟେରେ ବାହାର କନୁ। ଆଉ ଇ ଘୁଲିଜାମକେ ଆପଣଙ୍କର ଆଡ଼େ କାଣା କହେସନ୍ ଯେ କମେଣ୍ଟରେ ଟିକେ ବତାବେ। ଆମେ ଯେହେତୁ ଡାହି ଗୁଟେରେ ତୁଲିଥିନୁ ବେଲେ ଘୁଲିଜାମ ମାନେ ସଫା ସୁତରା ଥିଲା, ଫିର୍ ବି ଟିକେ ଧୁଇ ଧୁଆ କରି ସଫା ସୁତରା କରିଦେନୁ। ତାର୍ ପରେ ଘୁଲିଜାମ ମାନକୁ ଚିଟକିନୁ ଆରୁ ଏନ୍ତା ହିଁ ଚିଟକିବେ। ଆଉ ଅଧା ଚିଟକି ସାରଲା ପରେ ଯେନ୍ ବାଟିଥିନୁ ନୁନ୍ ମିର୍ଚାକେ ଦେନୁ ଆଉ ଫେର୍ ଟିକେ ଚିଟକିନୁ ପୁରା ମିକ୍ସିଂ ହେବାର୍ ତକ୍। ଏନ୍ତା କରି ଖାଇବେ ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଫାଇନାଲି ରେଡି ହେଇ ସାରଲା ପରେ ଗୁଡିକେ ଦେଖ, ମତେ ନି ଦେଇକରି ଆଘ ଆଘ ଖାଇ ଦଉଛେ ନ। ଆଉ କେନ୍ତା ବଢ଼ିଆ ଟେଷ୍ଟ ଅଛେ ବୋଲି କହୁଛେ। ଆଉ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ପୁରା ଦେଖିକରି ଲାହା ଥିପି ଯାଉଛେ। ପୁରା ଖାଇଲା ପରେ ଦିଲକେ ଥଣ୍ଡକ ମିଲିଗଲା ଭଳିଆ ଲାଗୁଛେ, ପୁରା ଶାନ୍ତି ଲାଗିଗଲା। ଆଉ ଖାଇକରି ଇ ଆଁଠିକେ ଫିକି ଦେବେ, ନି ଖାଇଦେବେ ନହେଲେ ଫିର୍। ଆଉ ଆପଣ ତ ଜାନିଛନ୍, ଇ ଜିନିଷଟା ବର୍ଷେକେ ଥରେ ଏଖା ମିଲସି ନ, ଆଉ ଇଟା ଖାଇବାର୍ କଥା, ଦେହ ଲାଗି ବହୁତ ଭଲ୍ ଏ। ଆଉ ଫାଇନାଲି ଦେଖୁନ୍ ଦୁଇ ମେଝି ମନୁଷ୍ କେନ୍ତା ଖାଉଛୁଁ ଯେ, ଆଉ ଆପଣଙ୍କୁ ବି ଇଚ୍ଛା ଲାଗଲାନ କେଁ ଖାଇବାର୍ ଲାଗି? କମେଣ୍ଟରେ ଟିକେ ଜଣାବେ। ଏନ୍ତା କରି ଖାଇନୁ ଦୁଇ ଜଣ, ଆଉ ବହୁତ ବଢ଼ିଆ ଲାଗଲା। ଆଉ ଯଦି ଭିଡିଓଟା ଭଲ୍ ଲାଗଲା, ଭିଡିଓ କରବେ ଲାଇକ୍, ଆଉ ନୂଆ ଅଛନ୍ ବୋଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍, ଆଉ ଇନଷ୍ଟାଗ୍ରାମ ଦେଖୁଛନ୍ ବୋଲେ ଟିକେ ଫଲୋ କରିଦେବେ।